ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ କଥା ନେଇକରି, କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ସହିତ ନୂଆ ଖବର। ଦର୍ଶକ ବନ୍ଧୁ, ଆଜ୍ ଆମେ ଯେନ୍ ଅବୈଧ ରୂପରେ କବ୍ଜା ହଉଛେ, ସେ ବିଷୟରେ କଥା ହେମା, ସୁନ୍ଦରଗଡ଼ ଅଞ୍ଚଳର କଥା ହେମା। ଦର୍ଶକ ବନ୍ଧୁ, ଆପଣ ବିଭିନ୍ନ ସମୟରେ ଦେଖୁଥିବେ, ମୁଇଁ ରଙ୍ଗାଢ଼ିପାରେ ଅବୈଧ ରୂପରେ ନିର୍ମାଣ ହେଇଥିବା 39ଟା ଦୁକାନ ସେ ପୁଞ୍ଜିପତି ଯେନ୍ ନିର୍ମାଣ କରିଛନ୍, ସେ ବିଷୟରେ କହେସିଁ। ଆଉ ପ୍ରଶାସନକେ ବି ସମାଲୋଚନା କରସିଁ, ସରକାରକେ ବି ସମାଲୋଚନା କରସିଁ ଯେ କୌଣସି ପଦକ୍ଷେପ ଆଜ୍ ଯାକର ନେଇ ନିହା ପାରନ୍। କାଁଜେ ମୁଇଁ କହେସିଁ? ଏଥିଲାଗି କହେସିଁ ଯେ ଜନେ ଯଦି ଇ ପ୍ରକାର କାମ କଲା ଆଉ ପ୍ରଶାସନ ତାକେ ଡାଇରେକ୍ଟଲି ୟା ଇନଡାଇରେକ୍ଟଲି, ପରୋକ୍ଷ ୟା ପ୍ରତ୍ୟକ୍ଷ ଭାବରେ ସପୋର୍ଟ ଯଦି କରୁଛେ, ହେଲେ ପରବର୍ତ୍ତୀ ସମୟଥି କାଁ ହେସି, ହେଟା ଆଜ୍ ମୁଇଁ ବତଉଛେ। ପରବର୍ତ୍ତୀ ସମୟଥି ଇଟା ହେସି ଯେ ସେ ତାକେ ଦେଖିକିରି ମାନେ ଅନ୍ୟ ଲୋକମାନଙ୍କର ସାହସ ବଢ଼ସି। ଆଉ ଲୋକ୍ ଯାହାର ମନ୍‌ଥି ଟିକେ ଅଛେ ଯେ ଆମେ ଜାଗା କବ୍ଜା କର୍ମୁ କହିକିରି, ସେ ତାର୍ ମନ୍‌ଥି ବି ସେଟାକେ କେନ୍ତା ଆମେ ଆଗାମୀ ଦିନ ସେ ଜାଗା କବ୍ଜା କର୍ମା କହିକିରି ସେ ତାର୍ ଉପରେ ତୟାର କରସନ୍ ଆଉ କରସନ୍ ବି। ଆଜ୍ ହେନ୍ତା ସେ ବିଷୟରେ କଥା ହେମା, ଯେନ୍ତା ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଛନ୍। ଦର୍ଶକ ବନ୍ଧୁ, ସୁନ୍ଦରଗଡ଼ର ଅନେକ ଜାଗାରେ ମାନେ ଅବୈଧ ରୂପରେ ଲୋକ୍ କବ୍ଜା କରିକିରି ମାନେ ନିର୍ମାଣ ବି କରିଦେଇଛନ୍, କିନ୍ତୁ ପ୍ରଶାସନ ଚୁପ୍ ଅଛେ। ପ୍ରଶାସନ ହଉ କି ସରକାର, କେନେ ପଦକ୍ଷେପ ନେସନ୍? ଯେନେ ଗରିବ ଲୋକ୍ ଅଛେ, ଯେନେ ଗରିବ ଲୋକ୍ ଯଥା କଥା ଝାଟି ମାଟି କରିକିରି କିଛି ନିର୍ମାଣ କରିକିରି ଘର୍ ରହୁଛେ ୟା କେନେ ଦୁକାନ ଦୁକନି କରିଛେ। ଯଦି ଦୁକାନ ଫୁକାନ କରିଛେ, ପୌରପାଳିକାର ଏନଫୋର୍ସମେଣ୍ଟ ଟିମ୍ ଯିବେ, ଭାଙ୍ଗିଦେବେ। ଆଉ ଯଦି କେନେ ଘର୍ କରିକିରି ଗରିବ ଗୁଟେ ରହୁଛେ, ହେଲେ ତହସିଲଦାର ମହୋଦୟ ଯିବେ ଆଉ ଘରକେ ଭାଙ୍ଗିଦେବେ, କମ୍ପ୍ଲେନ୍ ହେଇଛେ କହିକିରି। ଇଟା ନିଶ୍ଚିତ ଭାବରେ ଆପଣମାନେ ସବୁ ସମୟରେ ଦେଖୁଥିବେ। କିନ୍ତୁ ଯେତେବେଲେ ଗୁଟେ ବଲବାନ ପ୍ରଭାବଶାଳୀ ଲୋକ୍, ମାନେ ପ୍ରତିପତ୍ତିଶାଳୀ ଲୋକ୍, ମାନେ ଯାହାର ନେ ସମ୍ପତ୍ତି ଅଛେ, ଯିଏ କି ନେତା ମନ୍ତ୍ରୀ ସାଙ୍ଗେ ଉଠ ବସ କରୁଛେ, ସେ ତାର ଉପରେ କୌଣସି କାର୍ଯ୍ୟାନୁଷ୍ଠାନ ନି ହୁଏ। ଦେଖୁନ୍, ମାନେ ଶଙ୍କରା, ଆମର ସୁନ୍ଦରଗଡ଼ ପୌରପାଳିକା ଶଙ୍କରା ଅଞ୍ଚଳ ତ ଆପଣ ଜାନିଥିବେ, ବନଦୁର୍ଗା ମନ୍ଦିର ଜାନିଥିବେ। ତାର ସାମ୍ନାନୁ ଆପଣ ଯେନ୍ ଗୋଲେଇ ଛକ୍ ଅଛେ, ପାରିଜାତ ପାର୍କ ଛକ୍, ସେ ତକ୍ ଯେତ୍କି ଜାଗା ଅଛେ ସାମ୍ନା ପ୍ରାୟ ସରକାରୀ ଜାଗା ଗୁଡ଼ାକ ଅଛେ, ମାନେ ରୋଡ ତରାର କଥା କହୁଛେଁ, କିନ୍ତୁ ସେଟା ଲୋକ୍ କବ୍ଜା କରିକିରି ବସିଛନ୍। ବନଦୁର୍ଗା ମନ୍ଦିର ସାମ୍ନାଥି ଜଣେ ହେନ୍ତା ପ୍ରଭାବଶାଳୀ ଲୋକ୍ ମାନେ କବ୍ଜା କରିକିରି ମାନେ ସେନେ ନିର୍ମାଣ ବି କରୁଛେ, ଅଧା ନିର୍ମାଣ କରାହେଇଛେ। ଦେଖବେ ମାନେ ଶାଗୁଆ ଯେନ୍ ବସ୍ତା ଟାଇପ୍ ଆସୁଛେ ଆଜକାଲି, ସେଟା ବନ୍ଧା ହେଇଛେ। କମ୍ପ୍ଲେନ୍ ବି ହେଲା, ମୁଇଁ ଯାହା ଜାନିଛେଁ, ଆଉ ଏଖେନ୍ କାମ ବନ୍ଦ ଅଛେ। କିନ୍ତୁ ହେନୁ ଟିକେ ଆଗାଡ଼େ ଯିବେ, ଗୁଟେ ମାନେ ବିହାରୀ ପରିବାର ରହୁଥିଲେ, ମାନେ ଚା ଦୁକାନ କରିଥିଲେ, ନିଜର ମେହନତ ଥି ଚଲୁଥିଲେ, ଗରିବ ପରିବାର। ହେଲେ ବର୍ଷେ ଆଗରୁ ସେ ତାର ଘରକେ ଜଣେ ଏନ୍ତା ପ୍ରତିପତ୍ତିଶାଳୀ ଲୋକ୍ କମ୍ପ୍ଲେନ୍ ଦେଇକିରି ଭଙ୍ଗେଇ ଦେଲା। ସେତେବେଲେ ମାନେ କେହି କିଛି ସହାୟତା ନି ଦେଲେ କି ଟିକେ ବି ମାନେ ତହସିଲ କାର୍ଯ୍ୟାଳୟ ବାଲେ ହୁଅନ୍ତ କି ଜିଲ୍ଲା ପ୍ରଶାସନ ସହାନୁଭୂତି ନି ଦେଖାଲେ, ତାଙ୍କର ଘର ଭାଙ୍ଗିଦେଲେ। କିନ୍ତୁ ହେ ଲାଇନ୍ ଥିନ କେତେ ଯେ ଲୋକ୍ କବ୍ଜା କରିକିରି ସରକାରୀ ଜାଗାକେ ନିଜର ହିସାବରେ ୟୁଜ୍ କରୁଛନ୍। ଯେନ୍ତା କହେଲି, ଜଣେ ହେଟା ବନଉଥିଲା, କମ୍ପ୍ଲେନ୍ ହେଲା ବେଲେ ଅଟକିଛେ। ମୋର୍ କହବାର୍ ମାନେ ଗରିବ ଲୋକ୍ ଯଦି କରଲା କି ବନେଇକିରି ରହୁଛେ ନିଜର ଛୁଆ ପରିବାର ସହ କି ରୋଜଗାର କରୁଛେ ସେ ଜାଗାନୁ, ତୁମେ ସାଙ୍ଗେ ସାଙ୍ଗେ ଭାଙ୍ଗି ଦଉଛ। କି ପ୍ରତିପତ୍ତିଶାଳୀ ଲୋକର ଦୁଶମନୀ ଅଛେ କାହାର ସାଙ୍ଗେ, ଯେନ୍ତା ରଙ୍ଗାଡ଼ିପା ଛକେ ହିମାଂଶୁ ଷଡ଼ଙ୍ଗୀର ଦୁକାନ, ମାନେ ସରି, କ୍ଲିନିକକେ ଭାଙ୍ଗିଦେଲେ, ଯେନେ କି ଲୋକ୍ ଉପକାର ପାଉଥିଲେ। କିନ୍ତୁ ସେଇଟା ଆପଣ ବନଦୁର୍ଗା ମନ୍ଦିର ସାମ୍ନାରେ ଧନୀ ଲୋକ୍ କବ୍ଜା କରିକିରି ଘର୍ ବନେଇ ଦଉଛନ୍, କାହାରି ନଜରକେ ନି ଆଏବାର୍, ସେନେ ବୁଲଡୋଜର ନି ଚଲବା। କିନ୍ତୁ ସେନୁ ଟିକେ ଆଘେ, ସେ ଯେନ୍ତା କହେଲି ଗରିବ ପରିବାର, ତାଙ୍କର୍ ଘରେ ବୁଲଡୋଜର ଚଲିଗଲା। ଇଟା ହଉଛେ ଆମର୍ ନ୍ୟାୟ ବ୍ୟବସ୍ଥା। ଆମେ ପଢୁଛୁଁ ପାଠ, ମୁଇଁ ପଲିଟିକାଲ ସାଇନ୍ସର ଷ୍ଟୁଡେଣ୍ଟ ଥିଲି, ଆଏ ପଢିଛେଁ, ହେଲେ ସେଥି ଲେଖା ହେଇଛେ ସମସ୍ତଙ୍କର ଲାଗି ସମାନ ଅଧିକାର ଅଛେ, ସମ୍ବିଧାନ ଆମକେ ମୌଳିକ ଅଧିକାର ଦେଇଛେ ସମାନତାର। କିନ୍ତୁ କେନ୍ ପ୍ରକାର ଇଟା ସମାନତା ଆଏ ଯେ ଗରିବ ଲୋକ୍, ପ୍ରଭାବଶାଳୀ ଲୋକ୍ ବିଲ୍ଡିଂ ବନାବେ ରଙ୍ଗାଡ଼ିପା ଛକେ, ବିଲ୍ଡିଂ ବନାବେ, ହେନ୍ତା ଆଉ ଜଣେ ଧନୀ ଲୋକ୍ ଆପଣଙ୍କର ବନଦୁର୍ଗା ମନ୍ଦିର ସାମ୍ନାରେ, କିନ୍ତୁ ହେଇ ପାଖେ ଗରିବ ଲୋକ୍ ହଉ କି ସମାଜ ସେବା କରୁଥିବାର ଲୋକର ତୁମେ ଘର ଦୁଆର କ୍ଲିନିକ୍‌କେ ଭାଙ୍ଗିଦେବ? ଇ ପ୍ରକାର ଅସମାନତା କାଁ ଯେ ହଉଛେ? ସବୁ ବେଲେ ଆମେ କହୁଛୁଁ ଯେ ଦେଶ ବିକାଶ କରୁଛେ, ତ କେନ୍ତା ବିକାଶ କରୁଛେ? କାଁ ଯେ ନ୍ୟାୟ ବ୍ୟବସ୍ଥା ସମସ୍ତଙ୍କେ ସମାନ ଆଖିଥି ନି ଦେଖବାର୍, କାଁ ଯେ ପ୍ରଶାସନ ସମସ୍ତଙ୍କେ ସମାନ ଆଖିଥି ନି ଦେଖବାର୍? ନିୟମ ତ ସମାନ ଆଏ। ଯଦି ଗରିବ ଲୋକ୍ କବଜା କରଲେ ବି କବଜା ଆଏ, ଯଦି ଧନୀ ଲୋକ୍ କବଜା କରଲେ ବି କବଜା ଆଏ। ଯଦି ଧନୀ ଲୋକ୍ କବଜା କରିଛେ କହିକିରି ତୁମେ ଭାଙ୍ଗବାର୍ ଲାଗି କୁଣ୍ଠାବୋଧ କରୁଛ, ହେଲେ ଗରିବ ଲୋକର ଘର ଭାଙ୍ଗବାର୍ ଲାଗି ତୁମକେ ଲାଜ ନି ଲାଗବାର୍? ଦେଖୁଁ କେନ୍ତା ସାହସଟା ବଢ଼ସି। ରଙ୍ଗାଡ଼ିପାଥି ତୁମେ କିଛି ନି କହେଲ କି କିଛି ନି କରବାର୍ ବେଲେ, ଏଖେନ୍ ବନଦୁର୍ଗା ମନ୍ଦିର ସାମ୍ନାଥି କେନ୍ତା ଅବୈଧ ରୂପରେ କବଜା ଚାଲିଛେ। କାଁଯେ କି ପାଖେ ତ NTPC medical college ଅଛେ, ଆଜ୍ ନି ହେଲେ କାଏଲ୍ ବଢ଼ବା ବେଲେ ଲୋକ୍ ସେ ହିସାବରେ କବଜା କରବାର୍ ଥି ଲାଗିଛନ୍। କିନ୍ତୁ ଆପଣ ଉଠାବେ କାହାକେ? ସରକାର କାହାର ଉପରେ ଦାଉ ସାଧବା? ଗରିବ ଦୁଖୀ ଲୋକମାନଙ୍କର ଉପରେ ଦାଉ ସାଧବା। କିନ୍ତୁ ଧନୀ ଲୋକ୍, ପ୍ରଭାବଶାଳୀ ଲୋକକେ ପଦେ କହବାର୍ ଲାଗି ଡରବା ୟା ପଛଘୁଞ୍ଚା ଦେବା। ପ୍ରଶ୍ନ ଛାଡ଼ିକିରି ଯାଉଛେଁ ଦର୍ଶକ ବନ୍ଧୁ, ବନଦୁର୍ଗା ସାମ୍ନାଥି ଗୋଲେଇ ଛକ୍ ତକ୍ ହେ ଏରିଆଥି କେତେ ଲୋକ୍ ଅବୈଧ ରୂପରେ ନିର୍ମାଣ କରିକି ରହିଛନ୍ କି କରୁଛନ୍, ଆଉ ପ୍ରଶାସନ କାଁଯେ ଚୁପ୍ ଅଛେ? ଇଥିର୍ ଲାଗି ଚୁପ୍ ଅଛେ କି ରଙ୍ଗାଢିପାଥି ଯଦି ପ୍ରଶାସନ କୌଣସି ପଦକ୍ଷେପ ଗ୍ରହଣ କରି ନି ପାରବାର୍, ହେଲେ ଇନେ ତ ତାର୍ ନୈତିକ ଅଧିକାର ବି ନିନ। କିନ୍ତୁ ହେଲେ ବି ସେଇ ପାଖେ ଗୁଟେ ଧନୀ ଲୋକକେ ଛାଡ଼ି ଦଉଛ, ସେଇ ପାଖେ ଗୁଟେ ଗରିବ ଲୋକର ଘର ଧସକାବାର୍ ଥି ପଛଘୁଞ୍ଚା ନି ଦେବାର୍। ମୁଇଁ ବତେଇ ଦଉଛେଁ ଦର୍ଶକ ବନ୍ଧୁ, ଆପଣଙ୍କର ସୁନ୍ଦରଗଡ଼େ କାଣା ଚାଲିଛେ। ଇ ପ୍ରକାର ବାତାବରଣ ଆପଣଙ୍କର ସୁନ୍ଦରଗଡ଼େ ଚାଲିଛେ। ଆପଣ ବି ଜାନୁତ୍ ଆପଣଙ୍କର ସହର ଥି କାଣା ହଉଛେ। କାଁଯେ କି ସବୁ ଖବର ଆପଣକେ କୌଣସି ମିଡ଼ିଆ ନି ଦିଏ, କୌଣସି ନ୍ୟୁଜ୍ ଚ୍ୟାନେଲ ମାଧ୍ୟମ ଥି ନି ଦିଏ। ଯେନ୍ ମାନେ କହୁଛନ୍ ଆମେ ବଡ଼ ବଡ଼ ରିପୋର୍ଟର, ଆମେ ବଡ଼ ବଡ଼ ମିଡ଼ିଆ ହାଉସ୍, ତାଙ୍କର୍ ନେ ଇ ଛୋଟ ଛୋଟ ଖବର ଲାଗି ସମୟ ନିନ କି ଆପଣକେ ଦେଖେଇ କାଜେ ସାହସ ନିନ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର ଫେସବୁକ୍ ଲିଙ୍କ୍, ଇ ଭିଡ଼ିଓର ୟୁଟ୍ୟୁବ୍ ଲିଙ୍କ୍‌କେ ହ୍ୱାଟ୍ସଆପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମତେ ସପୋର୍ଟ କରେକେ ଚାହୁଁଛନ୍, ଆର୍ଥିକ ରୂପରେ ସହାୟତା ଦେବାର୍ ଲାଗି ଚାହୁଁଛନ୍, ନିର୍ଭୀକ ନିରପେକ୍ଷ ସାମ୍ବାଦିକତା ଦେଖିକା ଯେ ଚାହୁଁଛନ୍, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକା ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।